ଆଜ୍ଞାମାନେ ଜୁହାର। କବିତାଟେ କହେମି, କବିତାର ଶୀର୍ଷକ ହଉଛେ ଦୟାନିଧି ମେହେର। ଆରେ ମାଏ ମାଏଟ୍‌କେ ମୁକଲାବାର୍ ଲାଗି ବୀର ସୁରେନ୍ଦ୍ର ସାଏ ଇଂରେଜ ସାଙ୍ଗେ ଲଢ଼େଇ କରୁଥିଲେ, ନେଇ ଥେବୁ ଧାଇଁ ଘାଏ। ସିଂହର ଲେଖେନ୍ ଗର୍ଜନ ଛାଡ଼ି ରକ୍ତି ପଡୁଥିଲେ ଝାପି। ଗୁଟେ ସୁରେନ୍ଦ୍ରକେ ଗୁରା ପଲଟନ ଡରେ ଯାଉଥିଲେ କଁପି। ଆକ୍ରମଣ ଉପରେ ଆକ୍ରମଣ ଦେଖି, ଆକ୍ରମଣ ଉପରେ ଆକ୍ରମଣ ଦେଖି ଫିରିଙ୍ଗି ଗଲେ ଡରି। କେନ୍ତା ଉପେଟେ କରିପାରିଲେ ସୁରେନ୍ଦ୍ରକେ ହେବା ଧରି, କେନ୍ତା ଉପେଟେ କରିପାରିଲେ ସୁରେନ୍ଦ୍ରକେ ହେବା ଧରି। ସୁରେନ୍ଦ୍ର ସାଏର ଅତି ବିଶ୍ୱାସୀ କିଏ ତ ଝନେ ଥିବା, ଆରେ ସୁରେନ୍ଦ୍ର ସାଏର ଅତି ବିଶ୍ୱାସୀ କିଏ ତ ଝନେ ଥିବା, ତାହାକେ ଯଦି ମନେଇ ପାରଲେ ସହଜେ ଧରି ହେବା। ମିତ୍ ମୈତର ବନ୍ଧୁ ସମ୍ପର୍କର ଦୟାନିଧି ମେହେର ଝନେ, ଆରେ ମିତ୍ ମୈତର ବନ୍ଧୁ ସମ୍ପର୍କର ଦୟାନିଧି ମେହେର ଝନେ। କିଏ ଜାନିଥିଲା ଗଦ୍ଦାର କରି ଇତିହାସ ବନାବା ଦିନେ, କିଏ ଜାନିଥିଲା ଗଦ୍ଦାର କରି ଇତିହାସ ବନାବା ଦିନେ। ଧନର ଲୁଭେ ଜାଲ ଖେଲଲା, ପକାଲା ବିଶ୍ୱାସ ଘାତେ, ଆରେ ଧନର ଲୁଭେ ଜାଲ ଖେଲଲା, ପକାଲା ବିଶ୍ୱାସ ଘାତେ। କପଟ କରି ଧରେ ନେଲା ଇଂରେଜ ମାନକର ହାତେ, କପଟ କରି ଧରେ ନେଲା ଇଂରେଜ ମାନକର ହାତେ। ବନ୍ଧୁର ବିଶ୍ୱାସେ ବିଷ ଦେଇଦେଲା, ବନ୍ଧୁର ବିଶ୍ୱାସେ ବିଷ ଦେଇଦେଲା ଦୟାନିଧି ମେହେର ଦେଖ। କାହାକେ ଆର୍ ତମେ ଆର୍ ବିଶ୍ୱାସ କରବ, କାହାକେ ତମେ ଆର୍ ବିଶ୍ୱାସ କରବ, ଇ ଘଟଣା ନୁ ଶିଖ। ଇହାଦେ ବି ଅଛନ୍ ହଜାରେ ଦୟାନିଧି ଆମର୍ ସମାଜେ ଲୁକି, ଇହାଦେ ଅଛନ୍ ବି ହଜାର ହଜାର ଦୟାନିଧି ଆମର୍ ସମାଜେ ଲୁକି, କିନ୍ତୁ ଇ ଦୟାନିଧି ମାନେ ସେ ଦୟାନିଧି ନୁ ଜହ ମାରାତ୍ମକ ଆନ୍। ଟିକେ ଥିବରେ ଭାଇ ତର୍କି, ଟିକେ ଥିବରେ ଭାଇ ତର୍କି। ବଇମାନ ଜାଗିର ପଟା ଧରିକିରି ବୁଲୁଛନ୍ ବେକେଁ ଉଲେଇ, ଆରେ ବଇମାନ ଜାଗିର ପଟା ଧରିକିରି ବୁଲୁଛନ୍ ବେକେଁ ଉଲେଇ। କିଏ ଯଦି ଝନେ ସୁରେନ୍ଦ୍ର ଭାରତେ, ପୁତାରକେ ସମକୁ ଦେତି ଚିହ୍ନି, ପୁତାରକେ ସମକୁ ଦେତି ଚିହ୍ନି। ବଇମାନ ରକ୍ତେ ଭିଜି ଯାତା ପଶ୍ଚିମ ଓଡ଼ିଶାର ମାଟି, ଆରେ ବଇମାନ ରକ୍ତେ ଭିଜି ଯାତା ସାରା ପଶ୍ଚିମ ଓଡ଼ିଶାର ମାଟି। ସବୁ ଦୟାନିଧି ମାନେ ଖତମ ହେଇଯାତେ, ପରିଛା ଗୟା ନୁ ଯାତେ ମେଟି, ପରିଛା ଗୟା ନୁ ଯାତେ ମେଟି। ଧନ୍ୟବାଦ, ରହିଲି। ଲାଇକ୍, କମେଣ୍ଟ, ସେୟାର କରବେ। ପୁଲିସ କବି ରଞ୍ଜିତ ପ୍ରଧାନ, ଜୁହାର।